4, FIF 5। ହଁ, FIF, FIVE 5 ସିନେ। ପଢ଼। SIX 6, SVA 7। SVA 7 ବସି ଦେଖି। SEVEN। SVEN 7 କେଁ? SEVEN 7। SVEN, SEVEN। SV। E ବୋ, SEVEN। ନି ବତା ଗୋ, ମୁଇଁ ଲେଖୁନି। କହ ତ, କହ, କହ। SE, ଶୁନ୍ ମୋର୍ ଦି। ପହେଲା କହ, SE। SE। ଗଧଟା ରେ, ଗଧଟା। କହ, SE। SE। VEN। VEN। ହଁ, 7। SVEN, SEVEN। SVE। SE। SE। VEN। VEN। 7। 7। କହ, ଦାଁତ କୁହୁଛେ, ଝଡ଼ବା ନା। ଆଗର ଦାଁତ କୁହିଲା ନା? ଦେଖ, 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 ଦୁଇଟା ଦାଁତ କୁହି ଯାଇଛେ। ଲେଖ, ଲେଖ, ଲେଖ। ଏ ବା କେଡ଼େ କେଡ଼େ ବାହାରି ଦେଇଛେ ମନ ମୁହେଁ ଯେ ଅଡ଼ୁଆଟା ରେ ବୁଆ। ଏଇଟା ଗୁଟେ, ଏଇଟା ଗୁଟେ। ଇଟା ନିକେ ସେ ପିଙ୍କ କଲର୍‌ର ପଣ୍ଡ୍ସ ପାଉଡର୍ ନିକେ ସେଟା ଟିକେ ଲଗେଇଦେନି କେନି, ହେଦିନ ଆମର ଗାଁ ଯାଇଥିନି ଯେ, ସେଥିର୍ ଲାଗି ଏଇଟା ଏନ୍ତା ବାହାରିଛେ। ଖରା ପଉଛେ ମନ ମୁହେଁ, ଦେଖ, ଝରକା ବାଟୁ ଖରା ଆଉଛେ ସେ। ଆର୍ ଦୁଇଟା ଯାଇଛନ୍ ଟିଉସନ୍, ଆର୍ ଗୁଟେ ବ୍ରଶ୍ କରୁଛେ, ଆର୍ ମୁଇଁ ଏଠାନେ ପଡ଼ିକିନା ଉଣ୍ଡୁଛେଁ। ବ୍ରଶ୍ କରି ସାରଲାନି, ଚାହା ପିଇମା, ଆର୍ ଏତ୍କେ କବାର୍ କରିନେମା। ହଏ ହୋ, ତୁଇ ଲେଖୁଛୁ, ମୁଇଁ କେନି ବଇନି। ତ ଚାଲ, ମୁଇଁ କବାର୍ କରି ଯାଏସି, ଚାହା ଟିକେ ପିଇକିନା। ବହୁତ ଟିକେ କରୁଛେ। ସାଧା ଚାହା ଟିକେ ହେଲେ ପିଇଥିଲେ ଭଲ୍ ଲାଗ୍ସି ବଲାନୁ, ହେନ୍ତା ବି ତ 12 1 ବାଜସି ମତେ ଖାଇବାର୍କେ। ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ ଆଉ ଜୁହାର। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ମୋର୍ ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ସିଆଡ଼େ ନିକେ ବାବୁ ଟାସ୍କ କରୁଛେ, ଆରୁ ମୁଇଁ ନିକେ ଏଇଟା ମୋର୍ ଚାହା ନାସ୍ତା କରି ପକାଲିନ ସକାଲୁ ସକାଲୁ। ବେଲେ ଏସିଡ୍ ହେଉଛେ କି ନି, ତ ମୁଇଁ ଏବେ ସକାଲୁ ସକାଲୁ ଟିକେ ଟିକେ ଖାଉଛେଁ। ତ ଖାଲି ପେଟେ ରହିଯିବ 12 1 ବଜେ ତକ୍ ବେଲେ ଟିକେ ଏସିଡ୍ ହେଇଯାଉଛେ, ତ ସେଥିର୍ ଲାଗି। ଆଉ ଏଇଟା ନିକେ ଶାଢ଼ୀ ଅଁଠା ଆନି ମଗେଇଥିଲି, ଯେନ୍ଟା କି ଶାଢ଼ୀ ମାନକେ ଦେମି। ସୁତି ଶାଢ଼ୀ ମାନକେ ଟିକେ ଟିକେ ଦେବ ବେଲେ ନାଇଁ ଲଟକେ ବସନ୍, ଏନ୍ତା ବେଲେ ଯେନ୍ତା ଛନ୍ଦଲେ ନି ହେସି, ତ ହେନ୍ତା ନାଇଁ ହୁଏ କହେସନ୍। ତ ଏଟା ନିକେ ତିନ୍ ଖଣ୍ଡ ମୋର୍ ଶାଢ଼ୀ ଥି ଦେମି, ଆର୍ ବାକିଟା ଅଛେ ଯେ ନାଇଁ ଦିଆଁ କହନୁ, ପାରେକେ କେତେ ଦବ। ତ 3-4 ଲିଟର ଭଲିଆ ହେବା ପାଏନ୍, ତ ଗୁଟେ ଢକନ୍ ସେଥି ଡାଲମି। ଆଉ ସେଥି ଗୁଟେ ଗୁଟେ କରି ବତରାମି ବଲନୁ। ଆରୁ ପହେଲା ତ ଗୁଟେକେ ଦେଇଥିଲି, ଆର୍ ତାର୍ ପଛେ ନିକେ ଦୁଇଟାକେ ଦେଇଦେଲି। ମତେ ଟେନସନ୍ ଲାଗ୍ଲା ବଲନୁ। କେତେ ସେଥି ଦେଖ, ଗୁଟେକେ ଇରା 5-10 ମିନିଟ୍ ତ ବତରାବ, ଆର୍ ତାର୍ ପଛେ ଆର୍ ଏନ୍ତା କରି ଅଧା ଘଣ୍ଟା ପଲେଇଯିବା ତିନିଟାକେ 10-10 ମିନିଟ୍ ଥି। ତ ସେଥିର୍ଲାଗି ନିକେ ମୁଇଁ ପହେଲା ତ ଗୁଟେକେ ଜାଗ୍ଲି, ଆର୍ ତାର୍ ପଛେ ଆର୍ ଦୁଇଟାକେ ନିକେ ପାରିକେ ଦେଇଦେଲି। ତ ବେଶୀ ନାଇଁ ଲଟକେ ବସନ୍, ତ ଛନ୍ଦଲେ ହେସି କିନି ଟିକେ, ତ ସେଥିର୍ଲାଗି ମୁଇଁ ଇଟା ଏତେ ମେହନତ୍ କରବାର୍ ପଡୁଛେ ମତେ। କାଣା ହେବା ଯେ କିଏ ଜାନେ, ମୁଇଁ ପହେଲା ଦଉଛେଁ ଇଟା, କେଭେ ନାଇଁ ଦେଇଥାଇ କହନୁ। ଫାର୍ଷ୍ଟ ଟାଇମ୍ ଇଟା କରବି। ଆରୁ ହଁ, ଆର୍ ଜଣେ ମତେ କମେଣ୍ଟ କରିକିନା କହୁଥିଲେ, ଦୁର୍ଲଭୀ ପଟେଲ ତାକର୍ ନାଁ। ତ ସେମାନେ କହୁଥିଲେ, ଦିଦି ତମେ ଲଭ୍ ମ୍ୟାରେଜ୍ କରିଛ କାଁ ବୋଲି। ତ ମୁଇଁ ସେ ଉପରେ ଭିଡ଼ିଓ ବନାମି କହନୁ। ତ ମୁଇଁ ଲଭ୍ ମ୍ୟାରେଜ୍ କରିଛେଁ କି ଆରେଞ୍ଜ ମ୍ୟାରେଜ୍ କରିଛେଁ ଯେ ଆପଣମାନକେ ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ମିଲବା। ତ ମୁଇଁ ସେ ମୋର୍ ମ୍ୟାରେଜ୍ ଉପରେ ନିକେ ମୁଇଁ ପର୍ସନାଲି ଗୁଟେ ଭିଡ଼ିଓ ବନାମି ଏକ୍ସଟ୍ରା ବୋଲି ଭାବୁଛେଁ। ତ thank you ବହନି, ଆପଣ ତ କମେଣ୍ଟ କରିଥିବାରୁ କହନୁ। ମୁଇଁ ମୋର୍ ମ୍ୟାରେଜ୍ ଉପରେ ନେଇକିନା ମୁଇଁ କେଭେ ବି ଭିଡ଼ିଓ ନେଇ କରିଥାଇ। ତ ଏନ୍ତା ଭଲ୍ ଭଲ୍ କମେଣ୍ଟ ମାନେ କରୁଥିବେ, ଯେନ୍ଥିକି ମତେ ଯେନ୍ ଉପରେ କି ମୁଇଁ ଭିଡ଼ିଓ ବନେଇ ପାରୁଥିମି କହନୁ। ତ ବହୁତ ଖୁସ୍ ଲାଗଲା, ତମେ ପଚରାଲ ଯେ ଆରୁ କମେଣ୍ଟ କଲ ଯେ କହନୁ। ତ ମୁଇଁ ତମର୍ କମେଣ୍ଟର ରିପ୍ଲାଏ ନିକେ ଭିଡ଼ିଓରେ ହିଁ ଦେମି। ତ ମୁଇଁ ନେକ୍ସଟ ଭିଡ଼ିଓରେ ଦେଖବେ। ତ ହେନ୍ତା ଭଲ୍ ଭଲ୍ କମେଣ୍ଟ ମାନେ କରୁଥିବ, ଯେନ୍ତା କି ମୁଇଁ ସେଥିର୍ ଉପରେ ଭିଡ଼ିଓ ବନଉଥିମି। ଗାଲି ଝଗରର କମେଣ୍ଟ ନାଇଁ କରବ ରେ ବୁଆ, ଗାଲି ଝଗରକେ ଜୁହାର ମତେ। ତ ଯାହାକେ ଦେଖବାର୍ ଇଚ୍ଛା ଅଛି ଦେଖବ ପଛକର୍, ଯଦି ବି ଦେଖବାର୍ ଇଚ୍ଛା ନାଇଁ ନ, ନାଇଁ ପଛକର୍ ଦେଖବ, ଆରୁ ଇଆଡ଼ୁ ସିଆଡ଼ୁ କମେଣ୍ଟ ନାଇଁ କରବ। ତ ସେଟା ଆରୁ ଭଲ୍ ଭଲ୍ କମେଣ୍ଟ କରବ, ଯେନ୍ ଉପରେ କି ଭିଡ଼ିଓ ବନେଇ ହଉଥିବା କହନୁ। ତ ଯାର୍ ମନେ ଯେନ୍ ଡାଉଟ୍ ଅଛେ ବି କମେଣ୍ଟ କରିକିନା ପଚରାବେ, ତ ମତେ ବି ଭଲ୍ ଲାଗ୍ବା, ଆର୍ ଆପଣମାନକେ ବି ମୁଇଁ ଯଦି ବି ରିପ୍ଲାଏ ଦେମି ବେଲେ ବି ଆପଣମାନକେ ବି ଖୁସ୍ ଲାଗ୍ବା। କାଏଁଥିର୍ ଲାଗି ବେଲେ କହ, ମୁଇଁ ଗଲା ଆଘୁ ହେନ୍ତା ବ୍ଲଗ୍ ମାନେ ଦେଖୁଥିଲି, ତ ହେନ୍ତା ଯାହା ଯାହାକେ ଏନ୍ତା କମେଣ୍ଟ କରମି, ସେମାନେ ରିପ୍ଲାଏ ଦେବେ ବେଲେ ବହୁତ ଖୁସ୍ ଲାଗେ। ତ ଆପଣମାନେ ବି ଏନ୍ତା ଖୁସ୍ ଲାଗୁଥିବା ମୁଇଁ ଜାନୁଛେଁ। ତ ସେଥିର୍ଲାଗି ଆର୍ ଇଟା ଗାଧି ଗୁଧା ସାରିଦେଲି। ଆର୍ ଦେଖନ୍, ଆସ୍ଲି ରନ୍ଧା ଘରକେ ରାନ୍ଧି, ଆର୍ ଟିକେ ଲେଟ୍କେ ରାନ୍ଧ୍ମି ବୋଲିକିରି କହୁଛେଁ। ଆର୍ ଇଟା ବସିଥିଲି ମୁଇଁ। ତ ଝାଲ୍ ଯେନ୍ ବତରେ ହଉଛେ ଯେ ତମେ ଗାଧିକରି ଭାତ୍ ତରକାରୀ କରବାରଟା ବହୁତ ମୁସ୍କିଲ୍ ଏ। ଆରୁ ଇଟା ନିକେ ମୁଇଁ 2 ଦିନ୍ ହେଲା ସକାଲୁ ସକାଲୁ ଗାଧୁଛେଁ ଆର୍ ରାନ୍ଧୁଛେଁ, ନାହେଲେ ପୁରା ରାନ୍ଧି ରୁନ୍ଧା ସାରଲେ ହିଁ ମୁଇଁ ଗାଧେଁ, ନାହେଲେ ଅଧା ହେଲେ ରାନ୍ଧ୍ମି ଆର୍ ତାର୍ ପଛେ ଗାଧ୍ମି। ତ ହେତ୍କି ଗରମ୍ ଲାଗ୍ସି, ଗରମ୍ ହଉଛେ କହନୁ। ଆରୁ ଇଟା ନିକେ ମୁଇଁ ଆଜି ବନାମି ପୁଟଲ୍ ଆଉ ମାଛ। ତ ମୋର୍ ନାକ୍ ବେଶୀ ପ୍ରୋବ୍ଲେମ୍ ଦେସି ମତେ ଭଏସ୍ ଓଭର୍ ଦେଲା ବେଲ୍କେ। ତ ମାଛ୍ ବନାମି, ଯେନ୍ଟା କି ମୁଇଁ ଛାନିକିନା ରଖିଛେଁ, ଆରୁ ପୁଟଲ୍ ଭାଜ୍ମି। ଆରୁ ଯେନ୍ କହୁଥିଛେ ନିକେ ମୁଇଁ ଅତକା ତୁନ୍ ତରକାରୀ ନାଇଁ ବନା ହୁଏନ ବୋଲଛେଁ। ତ ବ୍ରଣ ବାହାରିଛେ ମୋର୍ ମୁହେଁ, ଯେନ୍ଟା କି ଦରଦ୍ ହଉଛେ ନିକେ, ମୁଇଁ ସେଟା ଦେଖଉଥିଲି। ଏଟା ଦେଖୁନ୍, ମୋର୍ ପୁଟଲ୍ ଭଜା ହେଇଗଲାନ ଇଆଡ଼େ। ତ କମ୍ ଭାଜ୍ମି କହନୁ, ଆରୁ ଛୁଆମାନେ ତ ନି ଖାନ୍, ଦୁଇ ତିନ୍ ଜଣ ନି ଖାନ୍, ତିନ୍ ଜଣ ଖାଇଲେ ତିନ୍ ଜଣ ନାଇଁ ଖାନ୍। ଆରୁ ମାଛ୍ ବନାମି, ଆର୍ ଯଦି ବି ଯେ ନାଇଁ ଖାଉଁ ବୋଲବେ, ବରି ବୁରା ବି ଭାଜ୍ମି। ମାଛ୍ ବି ଜଣେ ନାଇଁ ଖାଏ, ସେ ଆମର୍ ନିନିଟା ନାଇଁ ଖାଏ। ତ ମାଛ୍ ଅଣ୍ଡା ରଖିଥିଲି, ତ ମାଛ୍ ଅଣ୍ଡା ଅଛେ, ସେଟାକେ ଦେଇଦେମି। ଆରୁ ଇଟା ମାନେ ଦେଖୁନ୍, ଇଟା ଆସିକିରି ମୋର୍ ପଛଆଡ଼େ ନିକେ ନାଟ୍ ଲଗଉଥିଲେ। ଆରୁ ଇଟା ଦେଖୁନ୍, ମୁଇଁ ମସଲା ବି ଇଆଡ଼େ କଷି ପକାଲିନ। ଆରୁ ମୁଇଁ କାଁ ବୋଲୁଥିଲି, ମସଲା ଥି ମୁଇଁ ଫିଲ୍ଟର୍ ଲଗେଇଛେଁ ବୋଲୁଥିଲି, ତ ଲାଲ୍ ଲାଲ୍ ଦିଶୁଛେ ବୋଲୁଥିଲି। ତ ସେ ଫିଲ୍ଟର୍ ଭଲିଆ କାମ୍ କରସି କଲର୍ ଗୁଣ ବୋଲ ମସଲା ଥି। ତ ତୁନ୍କେ ଟିକେ କଲର୍ କରବାର୍ ଲାଗି ସେଥି କଲର୍ ଗୁଣ୍ଡ ଲାଗ୍ସି, ତ ଆମେ ମାନେ ଫିଲ୍ଟର୍ ଦିଆହେସି। ତ ମୁଇଁ ତ ହେନ୍ତା ବୋଲସି, ଇଟା ତୁନ୍ର ଫିଲ୍ଟର୍ ଏ ବୋଲଛେଁ ଇଟା ଆପଣମାନକେ କହୁଛେଁ। ଆର୍ ଭଏସ୍ ଓଭର୍ ମତେ ଏଥିର୍ ଲାଗି ଦେବାର୍ ଲାଗି ପଡ଼୍ସି, ଟିଭି ଚଲେଇ ଦେଇଥିସନ୍ ଛୁଆମାନେ, ତ ସବୁ ସାଉଣ୍ଡ ପିଟି ହଉଥିସି ମୋର୍ ମୁହେଁ। ମୋର୍ ଆବାଜ୍ କମ୍ ହଉଥିବା, ସେ ଟିଭିର ଆବାଜ୍ ବେଶୀ ହେସି, ତ ସେଥିର୍ଲାଗି ମତେ ଭଏସ୍ ଓଭର୍ ଦେବାର୍ ଲାଗି ପଡ଼୍ସି। ତ ଆଜିର୍ ଭିଡ଼ିଓ ବି ବହୁତ ଛୋଟ୍ଟେ, ତ ଆପଣମାନେ ଦେଖିବେ ଆରୁ ଭଲ୍ ଭଲ୍ କମେଣ୍ଟ କରବେ ଆରୁ ଲାଇକ୍ କରବେ ଆରୁ ସେୟାର କରବେ କହନୁ। ଆରୁ ଆପଣମାନେ କମେଣ୍ଟ ଟିକେ ଟିକେ କରୁଛନ୍, ତ ମତେ ବି ଭଲ୍ ଲାଗୁଛେ ଭିଡ଼ିଓ ବନାବାର୍ ଲାଗି ସେ ଉପରେ। ତ ଆମର୍ ମ୍ୟାରେଜ୍ ଉପରେ ମୁଇଁ ଭିଡ଼ିଓ ବନାମି, ତ ଆପଣମାନକେ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ମିଲବା। କାଏଁ କହନ୍, ଯେନ୍ ଭିଡ଼ିଓ ଗୁଟେ ବନାବ ନିକେ ଭଲ୍ କରି ନି ବନାବ ବେଲେ ଭଲ୍ ନି ଲାଗେ, ତ ସେଥିର୍ଲାଗି। ଆରୁ ମୋର୍ ମ୍ୟାରେଜ୍ର କଥା କହେଲେ ତ କଥା ନି ବେଲେ ଚଲେ, ତ ସେଥିର୍ଲାଗି ଆପଣମାନକେ ପୁରା ଫୁର୍ସତ୍ରେ ବତାମି କହନୁ। ତ ଦେଖିବେ ବେଲେ ନିକେ କମେଣ୍ଟ କରବେ ଯାହା ଯାହାକେ ଦେଖବାର୍କେ ଇଚ୍ଛା ଅଛି ବେଲେ। ତ ଆରୁ କମେଣ୍ଟ ନେଇ କଲେ ବି କିନି ମୁଇଁ ବନାମି, କାଏଁଥିଲାଗି ଜଣେ ମତେ କମେଣ୍ଟ କରିଥିଲେ, ତମେ ଲଭ୍ ମ୍ୟାରେଜ୍ କରିଛ କାଁ ବୋଲିକିନା। ତ ସେମାନଙ୍କର କମେଣ୍ଟ ରିପ୍ଲାଏ ମତେ ଦେବାର୍କେ ଜରୁରୀ ବୋଲନ୍। ଜଣେ କମେଣ୍ଟ କଲେ ବି ମୁଇଁ ସେଥିର୍ ରିପ୍ଲାଏ ଦେସି। ତ ଇଟା ଦେଖୁନ୍, ମୁଇଁ ରାନ୍ଧି ବୁନ୍ଧା ସାରିଦେଲିନ ଆରୁ ଗରମ ଅଛି ତ ମୋର୍ ହାତ ସବୁ କରି କୁରା ସାରିଦେଲି। ଆରୁ ଇଆଡ଼େ ଯିମି, ଛୁଆମାନେ କାଁ କରସନ୍ ଟିକେ ଦେଖମି। ଆଜିକା ଉପରେ ଅଛନ୍ କେନ୍ତା କଲା କଲା ଖେଲି ପଲାସନ୍। କାଣା ବନଉଛୁ କୁଟୁ? ଭାଲୁ। ଆମେ ଇଟା ଏଇଠି। ତୁଇ ନିଜେ ବନଉଛୁ କି କାଣା ଦେଖି ଦେଖି ବନଉଛୁ? ନାଇଁ, ନିଜେ। ଭାଲୁ ଏନ୍ତା ଦେଖ ହେଲେ କେନ୍ତା ବନଉଛୁ। ଆର୍ ଅଧା ଅଛି। ଗୁଟେ ହାତକେ ଛୋଟ କରିଦେଲା, ଗୁଟେ ହାତକେ ବଡ଼ କରିଦେଲା। ଦେଖ, ଦେଖ, ଆ ଦେଖ ରେ, ଗୋଟେ ତୋର ଭାଲୁ ଦେଖ। ନା, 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 ନା। ଏ କାଣା ବନେଇଛୁ ଯେ? କାଣା ଏଟା ଦିଶୁଛି କାନି? ଦେଖା ମତେ, ଦେଖାବୁ ବେଲେ ସିନେ। ଆଉ ଗୁଟେ ଦେଖ ଏଟା। ହଁ, ହଁ। ତ ଯେ ପେପର ମାନକେ ଚିର ଆରୁ ଏଟା କାଟି କାଟି ଫିକ। ହଁ, ସେ ଆମର ଏ ତୋର କାଣା ବନଉଛି? ନା, ମୁଇଁ କାଟି ଜାଣିନି ନା। ଏଇ ମନ ଖାଲି। ଦିଶଛେ? ଏନ୍ତା। ଦିଶଲା। କାଟୁଛି ପୁରା। ମୋର୍ ମୁହେଁ ତେଲ୍ ବାହାରି ଗଲାନ। ତ ନିନି ବାବୁ ମାନେ ଡ୍ରଇଂ କରୁଥିଲେ, ତ ସେମାନକେ ଦେଖିକରି ମତେ ବି ଇଚ୍ଛା ହେଲା ଡ୍ରଇଂ କରବାର୍ ଲାଗି। ଆର୍ ଗୁଟେ କଥା, ମତେ ନିକେ ସବୁ ଟିକେ ଟିକେ ଆଏସି। ମୋର୍ ହିସାବେ ମୁଇଁ ସବୁ ଜାନ୍ସି କହନୁ, ଯେନ୍ତା ହଉ ଡାନ୍ସିଂ, ନାଚ ହଉ, ଗୀତ ହଉ, ସିଲାଇ, କଢ଼ାଇ, ବୁନାଇ, ତାର୍ ପରେ ଡ୍ରଇଂ, ମତେ ସବୁ କିଛି ଆଏସି କହନୁ। ତ ଆରୁ କାଣା ଗୁଟେ କହୁଥିଲି କା? ହଁ, ଡ୍ରଇଂ ବି ଆଏସି ଭଲ୍ସେ, ଭଲ୍ସେ ବେଲେ ଯେନ୍ତା ଯଥା କଥା। ତ ସେମାନକେ ଦେଖିକରି ମତେ ବି ଇଚ୍ଛା ଲାଗ୍ଲା, ତ ମୁଇଁ ବି ଡ୍ରଇଂ କରି ପକେଇଛେଁ। ଆର୍ କାଣା ବନେଇଛେଁ ଯେ ଆପଣମାନକେ ଦେଖାମି। ଆର୍ ମତେ ନିକେ ସବୁ ଭଲ୍ ଲାଗ୍ସି, ନାଚ୍ବାର୍, ଡେଗ୍ବାର୍, ଖେଲ୍ବାର୍, କୁଦ୍ବାର୍, ଗାଏବାର୍, ମତେ ସବୁଥି ଇଣ୍ଟରେଷ୍ଟ ବୋଲେ। ଯେନ୍ଟା କି ମୁଇଁ ଆଗେ କରି ନି ପାରଥି କହନୁ, ଏବେ କରି ପକାସି। ତ ମତେ ବହୁତ ଖୁସ୍ ଲାଗ୍ସି। ଆରୁ ଦେଖନ୍, ଏଇଟା ମୁଇଁ କେନ୍ତା କାଟିଛେଁ। ତ ଏନ୍ତା ଧରିକିରି ଦେଖଉଥିଲେ ତ ନେଇ ହଉଥି। ତ ବ୍ୟାକ୍ କ୍ୟାମେରାରେ ଦେଖାମି। ତ ଦେଖୁନ୍ କେନ୍ତା ତିଆର୍ ଦିଶୁଛେ ନା, ମତେ ତ ଭଲ୍ ଲାଗଲା। ମନ୍ ଭିତରେ ଯେନ୍ଟା ଥିବା କାଟି ପକାବ ସେଟା ବୋଇଲେ ଖୁସ୍ ଲାଗିଯାଏସି। ଆରୁ ଇଟା ନିକେ ମୁଇଁ ମୋବାଇଲ୍ରୁ ଟିକେ ଦେଖଲି, ଖାଲି ଜଷ୍ଟ ଖାଲି ଦେଖଲି କହନ ଆଇଡ଼ିଆ, ଯେନ୍ତା କି କେନ୍ତା କରି ବନେଇଛେ କାଣା, ଏନ୍ତା ଖାଲି ଦେଖଲି ଆରୁ ସେ ହିସାବେ ଇଟା ମୁଇଁ ବନେଇଛେଁ। ତ ସେଥି ଅଲଗା ବନେଇଥିଲା ଆରୁ ଇଟା ମୁଇଁ ମୋର୍ ହିସାବେ ବନେଇଛେଁ କହନ। ତ ଦେଖୁନ୍ କେନ୍ତା ଦିଶୁଛେ ଯେ କମେଣ୍ଟ କରବେ। ଆରୁ ମୋର୍ କ୍ୟୁଟ୍ ଡ୍ରଇଂର ଲାଗି ସୁନ୍ଦର ସୁନ୍ଦର କମେଣ୍ଟ କରବେ କହନ। କେନ୍ତା ହେଇଛେ ଯେ କମେଣ୍ଟ କରବେ, ସିଓର କମେଣ୍ଟ କରବେ। ତ ଚାଲନ୍ ଫେର୍ ଆଜିର୍ ଭିଡ଼ିଓକେ ମୁଇଁ ଏଠାନେ ଏଣ୍ଡ କରିନ। ଆର୍ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ତ ସେତେବେଲେ ତକ୍ ପୁରୁଣା ଭିଡ଼ିଓ ମାନେ